Hello, good morning, welcome back to my channel Ranu କି ଜିନ୍ଦେଗି। କେନ୍ତା ଅଛନ୍ ଆପଣମାନେ? ଆମେ ବହୁତଟେ ବଢ଼ିଆ ଅଛୁଁ। ଆଉ ଏଇଟା ଟିକେ ୱେଟ୍ ଲସ୍ ଜର୍ଣ୍ଣି ଚାଲିଛେ, ତ ହେନ୍ତା ଏକା ଗୁଟେ ୱେଟ୍ ଲସ୍ ଜର୍ଣ୍ଣିରେ ଆପଣମାନଙ୍କର ୱେଲକମ୍ କରୁଛେଁ ପୁରା ଫ୍ରେଶ୍ ଫ୍ରେଶ୍ ମର୍ଣ୍ଣିଂରେ। ତ ମୋର୍ ଚ୍ୟାନେଲ୍ ରାନୁ କି ଜିନ୍ଦେଗିକେ। ତ ଇଟା ହେଇଥିଲାନ ସକାଲର୍ 5:15 ଆର୍ ଆମେ ଯାଇଥିଲୁ ମର୍ଣ୍ଣିଂ ୱାକ୍। ତ ମର୍ଣ୍ଣିଂ ୱାକ୍ରୁ ଇଟା ଫିରୁଥିଲୁ ଆର୍ ଫିରଲା ବେଲେ ଭାବଲି ଯେ ଭିଡ଼ିଓ ଟିକେ ଆଜି ବନାସି ବୋଲିକିନା। ତ ହେନ୍ତା ଏକା ମଝିରେ ମଝିରେ 2 ଦିନ ହେଲା ଭିଡ଼ିଓ ଦଉଛେଁ, ବାକି ଯେବେ ମର୍ଣ୍ଣିଂ ୱାକ୍ କଲେ ଏବେ ଆର୍ ଭିଡ଼ିଓ ନି ଦେବାର୍ ନ, ଭୁଲି ଯାଏସି। ବଟ୍ ଇଟା ଟିକେ ମତେ ନିଜକେ ନିଜେ ଦେଖବାର୍ ଲାଗି ଟିକେ ଭଲ୍ ଲାଗୁଛେ, ବୋଇଲେ ଫିଟ୍ ଲାଗୁଛେ ଟିକେ। ତ ହେଥିର ଲାଗି ଏକା ଭିଡ଼ିଓ ଟିକେ ବନେଇ ଦେସି ବେଲି। ଆର୍ ହେଟା ମର୍ଣ୍ଣିଂ ୱାକ୍ରୁ ପଲେଇ ଆସ୍ଲି। ପଲେଇ ଆସ୍ଲା ପରେ ପହେଲା ତ ଏନ୍ତା ବାଥରୁମ୍ ଗଲେ ମୁଇଁ କାଁ କରସି କି ଧୁଇ ଧୁଆ ହେଲେ ହେଇଦେସି, ନାହେଲେ ନାଇଟି ବି ଚେଞ୍ଜ କରିଦେସି। ତ ବାଥରୁମ୍ ଆଇଲି, ନାଇଟି ହେଟା ଚେଞ୍ଜ କରିଦେଇଥିଲି। ଆଉ ଯେ ଇଟା କେତେ, ଇତାର ଭିତରେ କେତେ ହେଇଥିଲାନ? ଇତାର ଭିତରେ 7 କି କେତେ 7:30 ହେଇଥିଲାନ। ଆଉ ଇଟା ଥିଲା ଫ୍ରାଇଡେ ମର୍ଣ୍ଣିଂ, ବୋଇଲେ ମତେ ଫ୍ରାଇଡେ ମର୍ଣ୍ଣିଂରେ ଆଜି କାମ୍ କରବାର୍ ଟିକେ, ବୋଇଲେ ସରି, ପୂଜା କରବାର୍ ଇଚ୍ଛା ନାଇଁ ଥାଏ। ଆଉ ଯେ ଇଟା ସୋଫା ମାନେ, ଆଉ ଏଇଟା ସୋଫା କଭର୍ ମାନେ ସବୁ ମଇଲା ହେଇଥିଲା, ତ ସୋଫା କଭର୍ ମାନକେ ସାଫ୍ କରମି ବେଲି ଆର୍ ଏଇଟା ରଖି କାଢ଼ିଦେଲି। ଯେହେତୁ ଆମର୍ ଇନେ ଯେନ୍ତା ଆଗରୁ ବି କହିଛେଁ, ଚନ୍ଦନ ଯାତ୍ରା ଲାଗି ସୁନ୍ଦରାକାଣ୍ଡ ପାରାୟଣ ଷ୍ଟାର୍ଟ ହେଇଯିବା, 17 ତାରିଖରେ ଅଛେ କଲସ୍ ଯାତ୍ରା। ତ ହେଥିର ଲାଗି ବି ଘର୍ ଦ୍ୱାର ସବୁ ସାଫ୍ କରବାର୍ ଅଛେ। ଆମର୍ କାଣା ସେ ଛୁଆମାନେ ଖାନା ପିନା କରସନ୍, ନନଭେଜ୍ ଖାଇସନ୍, ସୋଫାରେ ପକେଇ ପୁକା ଦେସନ୍। ତ ଘରେ ଯେହେତୁ ପୂଜା ଗୁଟେ ଅଛି, ଘରେ ଯେହେତୁ ବୋଇଲେ ଆମେ କର୍ତ୍ତା ରହୁଛୁଁ, ତ ହେଥିର ଲାଗି ଭାବଲି ଯେ ସବୁ ସାଫ୍ କରିଦେସି ବୋଲିକିନା। ତ ଏଇଟା ଆଜି ଷ୍ଟାର୍ଟ କଲି ସୋଫା କଭର୍ନୁ, କାଢ଼ିକିନା ସାଫ୍ କରିକିନା ରଖିଦେମି। ତାପରେ ହେନ୍ତା ପର୍ଦା କଭର୍ ଅଛେ, ବେଡସିଟ୍, ଗୋଡ଼ ପୋଛା ହେନ୍ତା ବହୁତଟେ ଅଛେ। ତାପରେ ବେସିନ୍ ସବୁ ସାଫ୍ କଲା ଭିତରେ ବେଲକେ ନିକେ ବହୁତ ଟାଇମ୍ ଲାଗିଯିବା। ଆର୍ ଗୁଟେ ଦିନରେ ତ ସବୁ କରି ନି ହୁଏ, ଆଉ ଗୁଟେ ଦିନରେ, ମେନଲି ଗୁଟେ ଦିନରେ ଇଜି ବି ନି ହୁଏ, ବୋଇଲେ ଡିଫିକଲ୍ଟ ହେଇଯାଏସି। ତ ହେଥିର ଲାଗି ଏକା ଏଇଟା ଦେଖିଲି ମୁଇଁ ସବୁଦିନ ଏଇଟା ମୋର୍ ଡେଲି ରୁଟିନ୍। ଝାଡ଼ୁ ମାରଲା ବେଲେ ଟିକେ ଟିକେ ବୋଇଲେ ଉପରେ ମାନକେ ଯେତେ ଆଡ଼େ ମକରା ଜାଲ ଜୁଲା ହେଇଥିବା ବୋଇଲେ ସାଫ୍ କରିଦେଇକିନା ଝାଡ଼ୁ ମାରସି। ତ ହେନ୍ତା ଏକା। ତ ଆପଣମାନକେ ମୁଇଁ ସବୁଦିନ ଇ ରୁଟିନ୍ଟା ଦେଖଉଛେଁ, ଇ ରୁଟିନ୍ ଦେଖଉଛେଁ, ଆପଣମାନେ ଇରିଟେଟ୍ ହଉଥିବେ ବି। ବାକି ଗୁଟେ ଲେଡ଼ିଜ୍ର ଡେଲି ରୁଟିନ୍ ବୋଇଲେ କାଣା? ଡେଲି ରୁଟିନ୍ ବୋଇଲେ ଏନ୍ତା ଏକା। ତ ସକାଲୁ ଉଠବା, ଘର୍ ସବୁ ସାଫ୍ ସୁତର୍ ଚାଲବା, ବାସନ ବର୍ତନ ମଜା ହେବା, ଗାଧବା, ପୂଜା କରବା, ତାପରେ ଲଞ୍ଚ ବନା ହେବା, ହେନ୍ତା ଡେଲି ରୁଟିନ୍। ଏକ୍ସଟ୍ରା ତ କିଛି ରୁଟିନ୍ ନାଇଁ ସେ। ଏକ୍ସଟ୍ରା ରୁଟିନ୍ ବୋଇଲେ ଯେନ୍ଟା କି କିଛି ନାସ୍ତା ବନା ହେଲା କି କାଣା ବନା ହେଲା, ନାସ୍ତା ବି ତ ରେଗୁଲାର ବନା ହେଲା। ମୁଇଁ ହେଥିର୍ ଲାଗି ନାସ୍ତା ଦେଖାବାର୍ ଲାଗି ପସନ୍ଦ ନି କରେ। ଆଉ ହେନ୍ତା ବାଇ ଚାନ୍ସ ଦେଖେଇଦେଲେ ଦେଖେଇ ଦେସି। ଆରୁ ଇହାଦେ ମୁଇଁ କାଣା କି ଏକ୍ସଟ୍ରା କିଛି ଆର୍ ନି ବନାବାର୍ ନ, ଯାହା ବନା ହେସି ବୋଇଲେ କାଲି ଯେନ୍ତା କି ବଟର୍ ପନିର୍ ଏଇଟା ବନେଇଥିଲି, ବାକି ରେସିପି ନି ଦେଖେଇ ବୋଇଲେ ଆଗରୁ ବହୁତ ଥର ସେୟାର କରି ସାରିଛେଁ, ତ ହେଥିର୍ ଲାଗି ବଟର୍ ପନିର୍ ନି ଦେଖେଇ। ଆଉ ଏଇଟା ଅର୍ପଲର ତାର୍ ଟିଉସନ୍, ଆଉ ଇତାର ଭିତରେ ଏଇଟା ଅର୍ପଲର ଟିଚର୍ ନି ଆସିତାଲି ବୋଧେ, ଆର୍ ଏଇଟା ଆସବାର୍ ଥିଲା, ଏଇଟା 9 ବାଜି ସାରିଥିଲାନ, ଭୁଲ କହୁଛେଁ, 9 ବାଜିଥିଲାନ। ଆର୍ ମୁଇଁ ଆସଲି ଆର୍ ମତେ କଧରା ଲାଗଲା ବୋଇଲେ ଟିକେ ଝୁମରି ଦେଲି, ଝୁମରି ଦେଲି, ହେନ୍ତାରେ ଘଣ୍ଟେ ପଲାଲା, ଘଣ୍ଟେ ପଲାଲା ବୋଇଲେ ଫିର୍ ଉଠଲି ଆର୍ ଏଇଟା କାମ୍ ସବୁ କରୁଥିଲି। ବଟ୍ କାଲି ହେନ୍ତା ନାଇଁ, କାଲି ଚାଲିକିନା ଆସଲି ଆଉ ଯେ ସବୁ କାମ୍ ସରେଇ ଦେଇଥିଲି। ଚିକଲୁ, ସବୁ କାମ୍ ସରେଇ ଦେଇଥିଲି। ଆଉ ଆଜି ଯେହେତୁ ଟିକେ ଲେଟ୍ କରିଦେଲି ବୋଇଲେ ଲେଟ୍ କଲା ଭିତରେ ବହୁତ ଲେଟ୍ ହେଇଗଲା। ଆର୍ ଇ ଭିତରେ ମୁଇଁ ରନ୍ଧା ରନ୍ଧି କରି କରିକିନା ଏକା ଏଇଟା ଝାଡ଼ୁ ଫାଡ଼ୁ ମାରୁଥେଁ। ହଜବେଣ୍ଡକୁ କହିଥିଲି ତମେ ପୂଜା କରବ ବୋଲିକିନା, ମୁଇଁ ପୂଜା ନି କରିପାରେ ବୋଲି କହିଥିଲି। ଆଉ ଗୁଟେ ଗୁଟେ ଦିନ ହେନ୍ତା ଥିସି ନା, ଯେନ୍ଟା କି କଧରା ଲାଗ୍ସି ବୋଲିକିନା, ତ ହେନ୍ତା ଏକା ମତେ କଧରା ଲାଗଲା। ଆର୍ ବହୁତ୍ କିଛି କଥା ସେୟାର କରବାକେ ଚାହେଁସି, ବଟ୍ କାମ୍ର ଲାଗି ସେୟାର ନି କରି ହୁଏ। ବୋଇଲେ କାମ୍ର ଭ୍ଲଗ୍ ଦେଖାଲେ ଖାଲି କାମ୍ର ଭ୍ଲଗ୍ ଦେଖାମି କିନି, ତ ହେଥିର୍ ଲାଗି କଥା ମାନେ ବହୁତ୍ ସେୟାର ନି କରିପାରେ। ତ ଭାବସି ବାକି ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲିକିନା। ଆଉ ତାର୍ ଭିତରେ ଏଇଟା ଦୁଆର ବି ଏଇଟା ଝାଡ଼ୁ ମାରି ଦେଇଥିଲି, ଆଉ ଟିଉସନ୍ ଟିଚର୍ ଆସବାର୍ ଉପରେ ଥିଲେ। ଆର୍ ମୁଇଁ ତ ଝାଡ଼ୁ ମାରଲା ପରେ ଏକା ଆପଣମାନେ ଜାନିଛନ୍ ଯେ ଧୁଇବାଟା ସୁନିଶ୍ଚିତ ବୋଲିକିନା। ଆରୁ କେତେଟା ଜିନିଷ୍ ମାନେ ଯେତେ ରୁଲ୍ ରେଗୁଲେସନ୍ରେ ଚାଲମା ବୋଇଲେ ନିକେ ନିଜକେ ଭଲ୍ ଲାଗ୍ସି। ବୋଇଲେ ଯେନ୍ତା କି ଦିନ୍ ବାର ଯଦି ମାନମା, ଦିନ୍ ବାର ଧରିନନ୍ ଯେନ୍ ଦିନରେ ଯାହା, ଯେନ୍ତା କି ଗୁରୁବାର ଦିନେ କୁହାହଉଛେ ଏନ୍ତା ସେନ୍ତା ନି କର ବୋଇଲେ ହଁ ନି କରା, ତେଲ୍ ନି ମାଖ ବୋଇଲେ ନି ମାଖା, ଏନ୍ତା ସବୁ ମନା ହେବା। ଶନିବାର ଦିନେ ସାଫ୍ ସୁତର୍ କରାହେବା ବୋଇଲେ ଇଟା ମାନେ ଦିନ୍ ବାର ମାନିକିନା ଚଲଲେ କାଣା ଲାଇଫ୍ ଇଜି ହେଇଯାଏସି। ଆର୍ ଦିନ୍ ବାର ଯଦି ନି ମାନମା ବୋଇଲେ ଆମକେ ନିଜକେ ବି ଖଟକ୍ସି, ଖଟକ୍ସି। ବୋଇଲେ କାଣା ଗୁଟେ ହେଲା, କେନ୍ତା ହେଲା, କାଣା ହେଲା, ହେନ୍ତା ଲାଗ୍ସି। ତ ମତେ ବି ତ ହେନ୍ତା ଲାଗ୍ସି ଏକା। ଆଉ ମୁଇଁ ତ କେନ୍ତା, ମୁଇଁ ଯଦି କେନ୍ ବ୍ରତ ଧରିଦେମି ବୋଇଲେ ପୁରା ମାସ୍ ମାସ୍ ନନଭେଜ୍ ଛାଡ଼ି ଦେସି। ତ ହେନ୍ତା ଏକା, ବଟ୍ ଇଟା ବହୁତ ଦିନ ହେଲାନ ସାଇ ବ୍ରତ ମୁଇଁ ନି କରବାର୍। ଭାବିଛେଁ ଡାଇରେକ୍ଟ କରମି ବୋଇଲେ ଶ୍ରାବଣ ମାସେ କରମି, ଯେହେତୁ ଶ୍ରାବଣ ମାସେ ମୋର୍ ମନ୍ନତ ରହିଛେ ଯେ ହର୍ ଶ୍ରାବଣ ମାସେ ତିନିଟା ଏଇଟା ଗୁରୁବାର କରମି ବୋଲେ ତିନିଟା ଗୁରୁବାର ବୋଲେ ଗୁଟେ ଗୁରୁବାର ତ ଆମର୍ ପ୍ରୋବ୍ଲେମ୍ ରହିଯିବା ଏକା। ତ ହେଥିର ଲାଗି ବୋଲିକିନା ଠିକ୍ ଶ୍ରାବଣ ମାସେ ଏକା କମ୍ପ୍ଲିଟ୍ ହେଇଯିବା। ଆଉ ଯଦି ପାଞ୍ଚ ଗୁରୁବାର କହିଦେମି ବୋଲେ ସବୁ ଶ୍ରାବଣ ମାସେ ପାଞ୍ଚଟା ଗୁରୁବାର ପଡ଼ବା ବୋଲି ମାନେ ନାଇନ। ଫେର୍ ଶ୍ରାବଣ ସରୁ ସରୁ ନିକେ ଫେର୍ ନୂଆଖାଇ ପଲେଇ ଆଏସି, ତ ନୂଆଖାଇକେ ବିଟାଲ୍ ହେଇଯାଏସି, ଘର୍ ନନଭେଜ୍ ହେଇଯାଏସି ବୋଲେ ହେଥିର ଲାଗି ଭଲ୍ ନାଇଁ ଲାଗେ। ତ ତିନ୍ ଗୁରୁବାର ଏକା ଠିକ୍ ଅଛେ ଆର୍ ମୋର୍ ମନ୍ନତ ଏକା ତିନ୍ ଗୁରୁବାର ବୋଲେ ହର୍ ଶ୍ରାବଣ ମାସେ ମୁଇଁ ତିନ୍ ଗୁରୁବାରଟା କର୍ମି, ଏନ୍ତା ଅଛେ। ତ ଏଇଟା ଦେଖିପାରୁଥିବେ, ହେଟା କାଣା ହେଇଥିଲା କି ମୋର୍ କପ୍ ମାନଙ୍କ ମିଟ୍ଟି ଟିକେ କମ୍ ଥିଲା ବୋଲେ ଗଛ୍ ମରି ଯାଉଥିଲା, ମନି ପ୍ଲାଣ୍ଟ। ବୋଲେ ଗୁଟେ କପ୍ରେ ଗଛ୍ ନି ଥାଇ ବୋଲେ ସେ କପ୍ରଟା ମିଟ୍ଟି ଆନ୍ଲି ଆରୁ ଏଇଟା ଇ କପ୍ରେ ବୋଲେ ଇ ଦୁଇଟା କପ୍କେ ଡିଭାଇଡ୍ କରିଦେଇଥିଲି। ଆରୁ ଏଇଟା ଦେଖିପାରୁଥିବେ, ଏଇଟା ଯେନ୍ ରଖ୍ସି ନିକେ ମନି ପ୍ଲାଣ୍ଟଟା ୱାଟର୍ରେ, ତ ସେ ମନି ପ୍ଲାଣ୍ଟ ମଝିରେ ମଝିରେ ମୁଇଁ ସାଫ୍ କରସି। ଏଇଟା ତ ଆପଣମାନଙ୍କର ସାଙ୍ଗେ ସେୟାର କରସି ଏକା କରସି। ତ ସାଫ୍ କରସି ଆର୍ ସେନେ ମୁଇଁ ସବୁବେଲେ ଏକ୍ୱାଗାର୍ଡ ପାନି ଭରବାର୍ ଚେଷ୍ଟା କରସି। ଆଉ ଏଇଟା ଆଜି ରଖୁଥିଲି ନା, ଦେଖିଲି ଯେ ହେ ଜାଗାଟା ବହୁତ୍ ମଇଲା ହେଇଛେ। ବୋଲେ ଗୁଟେ କଥା ହଉଛେ, ସବୁଦିନେ ସବୁ, ବୋଲେ ସବୁ ଦିନର କାମ୍ ଗୁଟେ ଦିନ କର୍ବା ମାନେ ନାଇଁ। ଯେନ୍ ଦିନ ଯେନ୍ଟା ଦିଶୁଛେ ଆମର୍ ହାତ୍କେ ନିକେ, ସେ କାମ୍ଟା ଯଦି ଆମେ କରିଦେମା ବୋଲେ ଆମର୍ ଲାଇଫ୍ ବି ଇଜି ହେସି, ଆମର୍ ଦିନ୍ ବି ଇଜି ହେସି, ଆମ୍କେ ବି ଖୁସ୍ ଲାଗ୍ସି। ତ ହେ ଜାଗା ଦେଖୁନ୍, ମତେ ତ ହେଲେ ନି ହେଲେ ଏବେ କିଚେନ୍ ଫିଚେନ୍ ସାଫ୍ କରବାର୍ ଅଛେ। ଗୁଟେ ଦିନ ଷ୍ଟୋର୍ ରୁମ୍ ସଫା କରିଦେଇଥିଲି। ତାପରେ ଯେନ୍ ଦିନ କିଚେନ୍ର ଲାଗି ବୋଲେ ଟୋଟାଲ୍ କିଚେନ୍ର ଲାଗି ଯଦି ସବୁ କାମ୍ ରଖିଦେମି ବୋଲେ ଭିଡ଼ ହେଇଯିବା। ତ ହେଟା ମୋର୍ ଆଖିକେ ଦିଶଲା ବୋଲେ ହେଟା ସାଫ୍ କରିଦେଲି। ତାର୍ ସାଙ୍ଗେ ସାଙ୍ଗେ ଏଇ ଯେନ୍ ଅରୁଆ, ଏବେ ତ 5 ଦିନ ଅରୁଆ ଚାଲ୍ବା ଆମ ଘରେ। ତ ଏଇଟା ଅରୁଆରଟା ବି ଏଇଟା, ବୋଲେ ଏଇ ଯେନ୍ ସ୍ପାଚୁଲା ମାନେ ସବୁ ହେଟା କ୍ଲିନ୍ କରିଦେସି ବୋଇଲି, ଯେହେତୁ ଝିଟପିଟି ମାନେ ରଙ୍ଗି ଯାଉଛେ। ଝିଟପିଟି ତ ଆମର୍ ଘର୍ ତ ଝିଟପିଟି ମୁକ୍ତ ଯେ, ବଟ୍ ଛୋଟ୍ ଛୋଟ୍ ଝିଟପିଟି ଗୁଟେ ଗୁଟେ କେନେ କେନେ ରହି ଏକା ଯାଉଛନ୍। ତ ସେଟା ରଙ୍ଗି ରୁଙ୍ଗା ଯିବା ମତେ ଅସ୍କଟିଆ ଲାଗ୍ସି। ତ ମୁଇଁ ହେଥିର ଲାଗି ବୋଲିକିନା ନିକେ ବେଲା ପିଢ଼ା, ବେଲା ପାଡ଼ି ସବୁକେ ଢାଙ୍କି ଢୁଙ୍ଗା କିନା ବି ରଖ୍ସି ଏକା। ତ ଏଇଟା ଦେଖିପାରୁଥିବେ, ଏଇଟା ଅରୁଆ ସ୍ପାଚୁଲା, ଇତାର ଭିତରେ ବହୁତ୍ ସ୍ପାଚୁଲା ମୁଇଁ ଉଷନା କରିଦେଇ ସାରିଲିନ, ବୋଲେ କାଢ଼ିଦେଲିନ, ଏବେ କମ୍ ଦିଶୁଛେ। ଏଇଟା ଫେର୍ ସେ ଯଦି ଗୁରୁବାର ପଲେଇ ଆସ୍ବା ବୋଲେ ଫେର୍ ସେ କେତେଟା ସ୍ପାଚୁଲା ମୁଇଁ କିಣ್ମି। ଆର୍ ସ୍ପେଶାଲ୍ ପର୍ଟିକୁଲାର ଲକ୍ଷ୍ମୀ ପୂଜାର ଯେତେଟା ଅଛେ ନିକେନ୍ ପିଠା ବାତିଆ ଡୁଆ ମାନେ, ହେଟା ମୁଇଁ ସେପାରେଟ୍ ଭରିକିନା ରଖିଦେଇଛେଁ। ଆର୍ ଏଇଟା ଚିକଲୁ ଆଇଲା ଆର୍ ମତେ କାଣା କହୁଛେ, ଏଇଟା ମୋର୍ ଗୋଡ଼େ କାଣା ଲାଗିଛେ, ଛଡ଼େଇ ଦିଅ, ଏନ୍ତା ହେଲା, ସେନ୍ତା ହେଲା, ତାର୍ ଦୁନିଆ ଯାକର। ଏଛେନ୍ ବି ହେଟା ଭିଡ଼ିଓ ବନଉଥିଲି ବେଲକେ ସେ ଦୁନିଆ ଯାକର ତାର୍ ଟେନସନ୍ ଆନିକିନା ଏନ୍ତା ହେଲା, ସେନ୍ତା ହେଲା ବୋଲୁଥିବା। ତ ମୁଇଁ ଯେନ୍ଟା କି ରିଚୁଆଲ୍ର ନୀତି ନିୟମର କଥା କହୁଥିଲି, ଆର୍ ଗୁଟେ କଥା ବି ମୋର୍ ହିସାବେ ଯେ ସବୁ ନୀତି ନିୟମକେ ହଜବେଣ୍ଡ ୱାଇଫ୍ ମାନିକିନା ଚଲବାଟା ବହୁତ ଜରୁରୀ। ଗୁଟେ ଫ୍ୟାମିଲିରେ ରୁଲ୍ ରେଗୁଲେସନ୍ ରହିବାଟା ବହୁତ ଜରୁରୀ। ଆର୍ ଗୁଟେ କଥା ଯେ ହଜବେଣ୍ଡ ୱାଇଫ୍ ଭିତରେ ଅଣ୍ଡରଷ୍ଟାଣ୍ଡିଂ ବି ରହିବାଟା ଜରୁରୀ, ଯେହେତୁ ଦୁନିଆର ସବୁ ରିଶ୍ତା ଆମନୁ ଛୁଟିଯିବା। ମା ବାପା ରିଶ୍ତା ତ ଛାଡ଼ିଦେଲା ଏକା ମ୍ୟାରେଜ୍ ହେଇଗଲା। ତ ଯେନ୍ଟା କି କହିଲି ଯେ ହଜବେଣ୍ଡ ୱାଇଫ୍ ଭିତରେ ଅଣ୍ଡରଷ୍ଟାଣ୍ଡିଂ ଜରୁରୀ। ତ ଦେଖୁନ୍, ସବୁ ରିଶ୍ତା ଆମର୍ ଛୁଟିଯିବା ବୋଇଲେ ପ୍ୟାରେଣ୍ଟସ୍ର ରିଶ୍ତା ତ ଆଫ୍ଟର ମ୍ୟାରେଜ୍ ଛୁଟଲା ଏକା ଛୁଟଲା, ବୋଇଲେ ସରି, ରିଶ୍ତା ନାଇଁ, ସାଥ୍ ଛୁଟଲା ଏକା ଛୁଟଲା। ତାପରେ ଛୁଆମାନେ ହେବେ, ଛୁଆମାନେ ବି ତାଙ୍କର୍ ଦିନ୍ ଆସ୍ଲେ ସେ ଛୁଆମାନେ ବି ବୋଇଲେ ପାଠ୍ ଶାଠ୍ ପଢ଼ବେ, ତାପରେ ଯାର୍ ଲାଇଫ୍ରେ ସେ ସେଟେଲ୍ ହେଇଯିବେ। ବାକି ଆମେ କାଣା କି ରିଶ୍ତା ରହିଯିବା ବୋଇଲେ ହଜବେଣ୍ଡ ୱାଇଫ୍ର ଏକା ରହିଯିବା। ହ୍ୟାଲୋ, ତ ଇତାର ଭିତରେ ବାଜି ସାରଲାନ ଦୁଇପହର ପୁରା କେତେ 12:30 ହେଲାନ। ଆରୁ ସବୁଦିନ ଭଳି ଆଜି ବି କଧରା ଲାଗଲା ବୋଲେ ଜଲ୍ଦି ଉଠୁଛେଁ, ଆର୍ ଏକରେ ଟିକେ ଡାଏଟ୍ରେ ଅଛେଁ ବୋଲେ ଭଲ୍ ନାଇଁ ଲାଗ୍ବା। ବାକି ଆଜି ଡାଏଟ୍ର ରୁଲ୍ କେତେଟା ତୋଡ଼ି ଦେଇଛେଁ ବୋଲେ ସକାଲୁ ଆଜି ମାଣ୍ଡିଆ ଖାଇଛେଁ ଚିନି ବାଲା, ଆରୁ ଏଛେନ୍ ବି ଇଟା ଚିକଲୁର୍ ସାଙ୍ଗେ ପଖାଲ୍ ଟିକେ ଭଲିଆ ଖାଇଦେଲି। ଆରୁ ଆଜିର ଲଞ୍ଚ ଦେଖାସି, ଆଜି ଲଞ୍ଚ ହଉଛେ ପୁରା ହେଲ୍ଦି ଲଞ୍ଚ ଅଛେ ଆମର୍ ନେ। ତ ଆଜି ହଉଛେ ଆମର୍ ହେଲ୍ଦି ଲଞ୍ଚ ବୋଇଲେ କାଣା କହେମି, ଆଜି ଲୁହାର କରେଇନେ ଭଜା ହେଇଛେ ପୁରା କୁନ୍ଦ୍ରୁ ଭଜା। ତ ମତେ ବହୁତ ଦିନ ହେଲା ଲୁହାର କରେଇନେ ଭଜାଟା ବୋଇଲେ ରାନ୍ଧଲାଟା ଇଚ୍ଛା ଲାଗୁଥିଲା, ତ ଆଜି ଲୁହାର କରେଇନେ ଭାଜିଲି। ଆଉ ଏଇଟା ଦେଖିବ ଯେ ବ୍ଲାକ୍ ତରକାରୀ ବୋଇଲେ ସେ ମସଲାରେ ସେ କାଣା ହେଲା ଗୋଟେ ସେ ଭୁରଭୁସି ଭୁଲିଟା ବାଟି ଦେଲା କି ନି, ମସଲା ବ୍ଲାକ୍ ହେଇଗଲା। ମସଲା ବ୍ଲାକ୍ ହେଇଗଲା କି ସେ ତରକାରୀଟା ବି ବ୍ଲାକ୍ ହେଇଗଲା। ଆଉ ଏଇଟା ହେଲ୍ଦି ଭିତରେ ଗୋଟେ ଅନହେଲ୍ଦି ଖାନାଟେ ଆଡ଼୍ ଅଛି, ମିନ୍ସ, କାଲି ରାତିର ଏଇଟା ଚଣା ତରକାରୀ। ତ ଏଇଟା ହଜବେଣ୍ଡ ବୋଇଲେ ଶୁଖା ଭାତ ଖାଇମି ବୋଇଲେ, ସତ୍ କଥା କହେବେ ବୋଇଲେ ଦେଖୁନ୍, ଏଇଟା ଆମର୍ ଲାଗି ପଖାଲ କରିଛେଁ, ବୋଇଲେ ମୋର୍ ଶାଶୁ ଶ୍ୱଶୁର ଆମେ ସମସ୍ତେ। ତ ଭାତ କାଁ କଲି କି ଟିକେ ଅଧିକା ଚାଉଲ୍ ଲଗେଇଥିଲି ବୋଇଲେ, 3 ପା ଚାଉଲ୍ ଲଗେଇ ଦେଇଥିଲି, ଆର୍ ରାତିର ଲାଗି ବି ହେଇଯିବା ବୋଲି ଭାବିଲି। ଆର୍ ସେଥି ଭିତରୁ ଅଧା ଭାତ ଛାନି ଦେଇଥିଲି। ତ ହଜବେଣ୍ଡ ବୋଇଲେ କିନି ମତେ ଶୁଖା ଭାତ ଦେଇଦେବ, ମୁଇଁ ତରକାରୀ ସାଙ୍ଗେ ଶୁଖା ଭାତ ଖାଇମି ବୋଇଲେ। ବାକି ତରକାରୀ ତାଙ୍କଟା ବଢ଼ିଆ ଲାଗୁଛେ, ସତେ ଭଲ୍ ଲାଗୁଛେ। ତ ଆଜି ବଢ଼ିଆ ଖାନା ବି ହେଇଛେ, ବୋଇଲେ କୁନ୍ଦ୍ରୁ ଭଜା ବଢ଼ିଆ ଲାଗୁଛେ, ତରକାରୀ ବି ଟେଷ୍ଟ କଲି ମସ୍ତ ଲାଗୁଛେ। ତ ଏଇଟା ହଜବେଣ୍ଡକୁ ଶୁଖା ଭାତ ବାଢ଼ି ଦେଇଛେଁ, ତ ଯେନ୍ଟାକି ଏଇଟା ଶୁଖା ଭାତ ଦେଖିପାରୁଥିବେ, ଏଇଟା ଛାନି ଦେଇଛେଁ। ତ ଏଇଟା ଛାନି ଦେଇଥିଲି। ତ ଏଇଟା ହଜବେଣ୍ଡକୁ ଶୁଖା ଭାତ, ତରକାରୀ ଆରୁ କୁନ୍ଦ୍ରୁ ଭଜା। ଆଉ ଏଇଟା ଭାବିଲି ଯେ କାଲିର ଚଣା ଡାଲି ଟିକେ ଥିଲା ବୋଇଲେ ଦେଇଦେସି ବୋଲି ଭାବିଲି। ଆଉ ତାର ଭିତରେ ଚିକଲୁ ଆର୍ ମୁଇଁ ଖାଇଦେଲୁନ, ଆର୍ ମୋର୍ ଶାଶୁ ଶ୍ୱଶୁର ନି ଖାଇବାର୍ ଦେଲି। ଆରୁ ଏଇଟା ହବି ମାଂସ ଖାଉଛନ୍, ଆଉ ଅର୍ପଲକେ ଯେ ଏଇଟା ଦେଇଥିଲି, କାଣା, ବାସି ପଖାଲ, ଆମ୍ ଆରୁ କାଲି ରାତିର ଭେଣ୍ଡି ଭଜା ସାଙ୍ଗେ ବାସି ପଖାଲ ଖାଇଥିଲା ଅପୁ। ତ ନେଇଦେମା, ଖାନା ନେଇଦେମା। ଆଜ୍ଞା ତ ସାହେବଜାଦା ତ ସେ ରୁମ୍‌ରେ ଏକା ଖାଇସନ୍ ଆର୍ କାଣା, ସେ ଅଲଗା କେନେ ନାଇଁ ଖାନ୍। ତ ଏଇଟା ଭାତ, କୁନ୍ଦୁରୁ ଭଜା, ମିକ୍ସ ଭେଜ୍ ତରକାରୀ, ଚନା ଡାଲି, ସୁପର୍ବ। ଆରୁ ଇଟାର୍ ଭିତରେ ଇଟା ମୁଇଁ ହଜବେଣ୍ଡ ଲାଗି ଲଞ୍ଚ ଆନି ପକେଇଥିଲି। ଆଉ ଦେଖିପାରୁଥିବେ ଲଞ୍ଚରେ କାଣା କାଣା ଥିଲା ତ ଆଗରୁ କହିସାରିଛେଁ। ଆର୍ ଲଞ୍ଚ ବହୁତ ବଢ଼ିଆ ଥିଲା। ତ ଏଇଟା ହଜବେଣ୍ଡକୁ କହିଲି ଫଟୋଟେ ଉଠେଇ ଦିଅ ବୋଲିକିନା। ଆଉ ଗୋଟେ ବଢ଼ିଆ କାମ ଗୋଟେ କଲି ବୋଲେ, ମୁଇଁ ଠିକ୍ ଶୁଇଥିଲି ନା, ଆର୍ ମହାଶୟ ଉଠେଇ ଆଇଲେ ମତେ। ଆରୁ ଟିକେ ଚାଲ ଘି ବାଟି ଦେବ ଯେ ମୁଇଁ ଖିର୍ସା ବନାମି ବୋଲେ। ତାଙ୍କୁ କାଁ ଲାଗ୍ସି ଖିର୍ସା ଯେ ଭଗବାନ ଜାନତା। ଗୁଟେ ଦିନ ଝଗଡ଼ା ହେଲେ ଖିର୍ସା ଲେ ବୋଲିକିନା। ବୋଲେ ସେ କାଁ କରସନ୍, ମହି ଯେନ୍ ରହିସି ନିକେଁ, ସେ ମହିକେ ନିକେଁ ସେ ରଙ୍ଗେ ବସେଇ ଦେବେ ଯେ ପୁରା 3 ଘଣ୍ଟା ପୁରା ବସବା ବସବା ମୋର୍ ଗ୍ୟାସ୍ ଅଧା ସରିଯାଏସି ପୁରା। ତ ହେଥିର୍ଲାଗି ଝଗଡ଼ା ହେଇଥିଲି। ତ ଇଟା ସେ କାଁ କରିଛନ୍, ଇଟା ଘି ଟିକେ କରିଦେବ ଯେ ମୁଇଁ ଖିର୍ସା କରିମି ବୋଲି। ବୋଲେ ଇଟା ଦେଖିପାରୁଥିବେ ମସ୍ତ ପୁରା ଏଟା ସର୍ ହେଇଥିଲା। ତ ଆଜିର ଏଟା ଖାଲି ଘି ବାହାରିଥିଲା, ବହୁତ ବଢ଼ିଆ ହେଇଥିଲା। ଆରୁ 2 ଦିନର କ୍ଷୀର ଷ୍ଟକ୍ ଥିଲା ବୋଲେ ନିକେଁ, ସେ କ୍ଷୀରକେ ସେ ବସେଇ ଦେଇଥିଲେ ଆରୁ ମହିକେ ମିଶେଇ ଦେଲେ, ଖିର୍ସା ବଢ଼ିଆ ଲାଗୁଥିଲା, ବଟ୍ କ୍ୱାଣ୍ଟିଟି ଟିକେ ବେଶୀ ହେଇଥିଲା ବୋଲେ 2ରୁ 3 ଦିନ ପଲାଲା ପୁରା। ଆର୍ ଏଟା ଦେଖିପାରୁଥିବେ ଘି ବୋଲେ ନିକେଁ କୁର୍ନି ବିଲକୁଲ ନାଇଁ, ଖାଲି ଘି ହେଇ ହେଇ ନିକେଁ ପୁରା ଖାଲି ଖାଣ୍ଟି ଘିଅ ହେଲା। ତ ଆପଣମାନେ ଦେଖିଥିବେ ଦେଶୀ ଘି ମୁଇଁ ପ୍ରାୟ ଘରେ ବନାସି, ଆର୍ ଆମର୍ ଘରେ ପୂଜା ବି ହେସି ନିକେଁ ଦେଶୀ ଘି ଏକା। ହେନ୍ତା ହେବା ବୋଲେ ଗୁଟେ ଦୁଇ ଡବା ହେନ୍ତା ପଲେଇ ଆଏସି ବାହାରର୍ଟା, ନାଇଁ ହେଲେ ଦେଶୀ ଘି ଏକା ପୂଜା ହେସି। ଆଉ ଏଇଟା ତ ମୋର୍ ପାଖେ ଷ୍ଟକ୍ ଅଛେ ଏକା 2ରୁ 3 ଲିଟର ଘି ଷ୍ଟକ୍ ଅଛେ ଏକା ମୋର୍ ପାଖେ। ତ ଏଇଟା ହେଇଗଲା ଆମର୍ ଘିଅ। ତ ଆଜିର୍ ଭିଡ଼ିଓକେ ବେଶୀ ଲଙ୍ଗ୍ କରବାକେ ନାଇଁ ଚାହେଁ। I Hope ଭିଡ଼ିଓଟା ଭଲ୍ ଲାଗିଥିବା, ଭଲ୍ ଲାଗିଲେ ଲାଇକ୍‌ଟେ କରବେ, ଚ୍ୟାନେଲ୍ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିଦେବେ। ଓମ୍ ସାଇରାମ।